କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ଆଉ ମୁଇଁ ବି ଭଲ୍ ଅଛେଁ। ତ ଇଟା ସନ୍ଧ୍ୟା ଟାଇମ୍ ଏ, ଆଉ ଆମେ ଆସି ଯାଇଛୁଁ ଚଉଲ୍ ବରା ଖାଇକେ, ଆଉ ଚଉଲ୍ ବରା ଖାଇ ଆସ୍ଲୁ। ଆଉ ଦେଖୁଛୁ ଯେ ନା ରୋଡ ପୁରା ଧୂଆଁ ଧୂଆଁ ହେଇଯାଇଛେ, ସେ ମଶା ମାରବାର ପୁରା ଛାଣି ଦେଇଛନ୍ ଯେ ମୁଡ୍ ମୁଡା ବି ଚିଏ ଗଲାନ ତାର୍ ସ୍ମେଲ୍ ଥି। ତ ଟିକେ ଦେରି ବାଦ୍ ଭଲ୍ ଲାଗଲା। ତାର୍ ପରେ ଆମର୍ ଇନ ପାଖେ ନା ରାଧାକୃଷ୍ଣ ମନ୍ଦିର୍ ଅଛେ, ସେନ ନା ବହୁତ ବଢ଼ିଆ ଭଜନ ବାଜୁଥିଲା। ତ ଏନେ ଭଜନ ଶୁନୁ ଶୁନୁ ଦେଖ, ଏଇଟା ଗରମ ଗରମ ପୁରା ଛାଣି ଦେଲେ ଏନେ ବରା। ଆଉ ଏଇଟା ଆମର୍ ଲାଗି ବାହାର କରିଦେଇଛନ୍। ଆଉ ନା ବହୁତ ଗରମ ଅଛେ ବେଲେ ଖାଇ ନି ପାରୁଥେ। ତାପନେ ଗୁଟେ ଜାଗା, ମୁଇଁ ଗୁଟେ ଜାଗା କରି ଖାଇଲୁ। ଖାଇ ସାରଲା ବାଦ ଇଟା ବାହାରି ଗଲୁ ଯେ ରୋଡଟା ପୁରା ଧୂଆଁର ଲାଗି କ୍ଲିୟର ନି ଦେଖୁଥେଇ। ଟିକେ ଦୂର ଗଲା ଆଉ ତାର୍ ବାଦ କ୍ଲିୟର ଦିଖଲା। ତ ଆମେ ଇଟା ଯାଉଛୁଁ ତେତେଲମାଲ, ମୋର୍ ନନ୍ଦ ଘର୍। ବାଟେ ଗଲା ବେଲେ ହମକେ ନା ବହୁତ ସାରା ଗାଏ ମାନେ ଦିଖଲେ। ଗାଏ କା, ଆମର୍ ବାବୁକେ ବହୁତ ଗାଏ ପସନ୍ଦ। ଗାଏ ନି, ଛେଲ୍, କୁକୁର୍, ପାରା, ଏନ୍ତା ସବୁ ମାନେ ଛୁଆ ମାନକେ ବହୁତ ପସନ୍ଦ ନା। ବେଲେ ଇନେ ବାହାରେ କା ଦୁଇଟା ଗାଇ ଶୁଇଛନ୍, ବେଲେ ଇନେ ବାବୁକେ ତାକର୍ ମାମା ଆନି କରି ଖେଲଉଛନ୍ ଗାଏ ମାନର୍ ପାଖେ। ଆଉ ଆମର୍ ବାବୁ ଦେଖ ଖୁସି ବି ହଉଛନ୍, ବାକି ଡରେ ଡରେ ଚିଉଛନ୍। ଚଲୋ, ଇଟା ସବୁ ଥିଲା। ଫିର୍ ଦେଖା ହେମା ଆମେ ଗୁଟେ ନୂଆ ଭିଡିଓରେ। ତବ ତକ୍ ଲାଗି ତୁମେ ମୋର୍ ଚ୍ୟାନେଲକେ ସବସ୍କ୍ରାଇବ କର, କମେଣ୍ଟ କର, ନିଜର ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ସେୟାର କର। ତ ତବ ତକ୍ ଲାଗି ବାଏ ବାଏ, ଟାଟା।